ଏବେ ମୁଇଁ ଉଠିଗଲି ଆଉ ଦେଖୁଛେଁ ଯେ ବାହାରେ କେତେ ଖରା କରୁଛେ ଆଉ ଏଇଟା ଦାମୁର ଗୋଟେ ଚରୁଛେ। ତ କେତେ ବଢ଼ିଆ ସେ ଖାଉଛେ ଆଉ ଆମେ ବି ଏବେ ଖାଏମୁ, ଯେନ୍ଟା କି ବ୍ରସ୍ ଫ୍ରସ୍ କରିକି ଗାଧେଇ ପାଧେଇକି। ତ ସେଥିର୍ଲାଗି ଏଇଟା ଫ୍ରୁଟ୍ସ କାଟି ସାରିଲିନ, ଆମର ଆଜ୍ଞା ସେ ଗାଧେଇ ଗୁଧା ସାରିଲିନ, ଖାଏବେ। ଆଉ ଆମେ ବିରି ଚାଉଲ୍ ଏଇଟା ବୁତରେଇଥିଲି, ଥରେ ବାଟି ସାରିଲିନ, ଏବେ ଆଉ ଥରେ ବାଟ୍ମି ଆଉ ଆମେ ଚକେଲ୍ ଖାଏମୁ। ଆଉ ଏଇଟା ଶାଗ୍ ଏନ୍ତିଛନ୍ ରାନ୍ଧ୍ମି। ଇଆଡ଼େ ଉଠିକିରି ସମସ୍ତେ ପଲେଇଥିଲେ, ତ ବେଡ଼ସିଟ୍ ଫେଡ଼ସିଟ୍ ସବୁ ଚଉତି ଦଉଛେଁ ଆଉ ପାରି ଦଉଛେଁ, ବୋଲେ ଠିକ୍ ଠାକ୍ କରି ଦଉଛେଁ ଝାରିକିରି। ଆଉ ଚେଞ୍ଜ ନାଇଁ କରବାର୍ ବେଡ଼ସିଟ୍, ଅଲଗା ଦିନ ଚେଞ୍ଜ କରମି। ଆଉ ଏବେ ସଫା ସୁତର୍ କରିକିରି ଟିକେ ଝାରି ଝୁରା ଦେଲି ତ ସଫା ଲାଗ୍ବା। ତ ତାପରେ ମୁଇଁ ନାଇଁ କେଁ ଠିକ୍ ପାରି ସାରିଛେଁ, ଆଉ ଏଟା ଆସ୍ଲେ AC service କରି। ତ AC servicing ଥିଲା ତ ମତେ ଆଗରୁ କେନ୍ ଯେ ନାଇଁ କହେଲ, କହେଲି ବେଲେ ମୁଇଁ କାଣା କହେମି, ହେଟାକେ କହେମି କେଁ କହେଲେ। ତାପରେ ହଁ, ଆଉ କାଁ କର୍ମା କହେତେ ଆଉ ଚୁପ୍ ପଡ଼ଲି, ଯେନ୍ଟା କି ମତେ ଏବେ ଫେର୍ ସଫା କରା ପଡ଼ବା, ସେଥିର୍ ଲାଗି କହୁଥିଲି, ନାଇଁ ହେଲେ ହେନ୍ତା କିଛି ନାଇଁ ସେ। ଆଉ ପାନି ଫାନି ସବୁଆଡ଼େ ହେଇଯିବା ଏବେ, ତ ଆଉ କାଁ କର୍ମା। ତ ଏଇଟା ଢାପି ଢୁପା କରି କରୁଛନ୍, ବାହାରେ ପାନି ପଡୁଛେ, ଫେର୍ ବି ଟିକେ ଟିକେ ଭିତରେ ପଡୁଥିଲା। ଏବେ ଇମାନେ ଯାଇ ସାରିଲେ ମୁଇଁ ଫେର୍ ମୋର୍ କାମ୍ ପଡ଼ବା ତ ମୁଇଁ କର୍ମି। ଆଉ ଇଆଡ଼େ କିନି ରନ୍ଧା ବଢ଼ା ମୁଇଁ ଆରମ୍ଭ କରିଦେଇଥିଲି ନ, ଏଇଟା ଭାତ ହେଇଯାଇଛେ। ଏଇଟା ଆମର୍ ଛୁଆ ଖେଲୁଛେ ବାହାରେ। ଆଉ ଏଇଟା ପନିପରିବା ଆନି ଦେଇଛନ୍, ତ ଏଇଥିରୁ ମୁଇଁ ଏଇଟା କାଣା ଯେ ଚିଚିଡ଼ା କହେସନ୍ ନା ଆମର୍ ଆଡ଼େ। ତ ଏଇଟା ମୁଇଁ ଭାଜୁଛେଁ, ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ଭାଜୁଛେଁ, ମୁଇଁ କେବେ ନାଇଁ ଭାଜିଥାଇ। ତ ମୁଇଁ ଖାଇଥିଲି ମୋର୍ ମା ଘରେ କିଏ କିଏ ରାନ୍ଧନ୍ ଯେ। ଆଉ ଏଇଟା ଦେଖୁନ୍, ବାହାରେ ଟିକେ ଟିକେ ବର୍ଷା ଭଲିଆ ଲାଗୁଛେ। ତ ଖରା ତ କେତେ ନି କେତେ କରୁଛେ, ବର୍ଷା ହେତେ କମ୍ କରୁଛେ। ଆଉ ଏଇଟା ନିକେ ସନ୍ଧ୍ୟା ଟାଇମ୍ରେ ମୋ ନନ୍ଦକେ ଗୋଟେ ବାବୁଟେ ହେଇଛେ, ତ ଦେଖି ଆସିଛୁ। ଆଉ ଏଇଟା ମୁଇଁ ଭଞ୍ଜା ବୋଲମି, ଆଉ ଏଇଟା 2 ନମ୍ବର ଭଞ୍ଜା, ଯେନ୍ଟା କି ଆଗରୁ ଗୋଟେ ହେଇଛନ୍, ତାଙ୍କୁ ହେଲାନ 3-4 ବର୍ଷ। ତ ଏଇଟା 2 ନମ୍ବରଟା, କେତେ ସୁନ୍ଦର ହେଇଛନ୍ ଦେଖୁନ୍। ଆଉ ମୋ ନନ୍ଦ ସିଆଡ଼େ ଶୋଇଛନ୍, ତ CSରେ ହେଇଛନ୍ ବେଲେ ସେଥିର୍ଲାଗି ଏଇଟା ଆମେ ଦେଖି ଆସିଥିଲୁ ସନ୍ଧ୍ୟାରେ। ଆଉ ଏବେ ଆମେ ଯିମୁ, ଦେଖି ସାରିଲୁନ। ତ ସେମାନେ ଶୋଇଛନ୍ ଆଉ ବହୁତ ସୁନ୍ଦର ହେଇଛନ୍, ଦେଖୁନ୍ କେନ୍ତା ସୁନ୍ଦର ଦିଶୁଛନ୍। ମୁଇଁ ତ ଧରି ନା ପାରଲି, ଧରମି ବୋଲି ଭାବୁଥିଲି, ବହୁତ ଛୋଟ୍ ହେଇଛନ୍ ବେଲେ ଧରି ନା ପାରଲି। ଆଡ଼େ ଆମେ ଦେଖିକିରି ପଲେଇ ଆସ୍ଲୁନ। ଦେଖୁନ୍, ଆମର୍ ଆଡ଼େ ଦୁର୍ଗା ପୂଜାର ଲାଗି କେନ୍ତା ସାଜସଜ୍ଜା ହେଇସାରଲାନ। ଆଉ ଏଇଟା ହଉଛି ଆମର୍ ସମ୍ବଲପୁର। ଆପଣମାନେ ବି ଆସ୍ବେ ଦେଖି ଦୁର୍ଗା ପୂଜାରେ, ବହୁତ ବଢ଼ିଆ ସେ ହେସି। ବାକି ଆମେ କେନ୍ସି ଥର ନାଇଁ ଦେଖବାର୍ ତାଲି, ଥରେ ଦେଖିଥିଲି ଖାଲି। ବେଲେ ସେଇ ଟାଇମ୍ରେ ତ ଆମେ ଗାଁକେ ଯାଏସୁଁ, ଯେନ୍ଟାକି ମା ଘରକେ, ତ ନାଇଁ ଦେଖୁଥାଇ। ବାକି ଇଥର ଟିକେ ଦେଖିମୁ ବୋଲି ଭାବୁଛୁଁ, କାଣା ହେବା କେଜାନେ। ଏଥର ନାଇଁ ଯିମୁ, ଇନୁ ଟିକେ ଦେଖମୁ କେନ୍ତା ବୋଲେ ଆମର୍ ଗାଁରେ ହୁଏନି ତ ଇଥର, ସେଥିର୍ଲାଗି ଇଆଡ଼େ ଦେଖମୁ ବୋଲି ଭାବୁଛୁଁ। ଦେଖମୁ କାଣା ହଉଛେ ଯେ। ଆଉ ସବୁଆଡ଼େ ସଜା ହେଇସାରଲାନ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ବାକି ସବୁଆଡ଼େ ଚକ୍ ଚାକ୍ ଚକ୍ ଚାକ୍ ଲାଇଟିଂ ଫାଇଟିଂ ହେଇଯାଉଛେ ବେଲେ କିନି ଏବେନୁ ଭଲ୍ ଲାଗଲାନ ସବୁ ସାରା ସମ୍ବଲପୁର, ଯେନ୍ଟା କି ସାରା ଟାଉନ୍। ଆଉ ଆପଣମାନେ ବି ଦେଖି ଆସ୍ବେ, ଆମର୍ ଗଲି ସାଇଡ଼୍ରେ ଅଛେ, ଯେନ୍ଟା କି ରିଲାଏନ୍ସ ସାଇଡ଼୍ରେ। ଆଉ ଆମେ ଇ ସାଇଡ଼୍କେ ଯିମୁ, ତ ଦି ସାଇଡ଼୍ରେ, ଆମ ଗଲିର ଦି ସାଇଡ଼୍ରେ ସଜା ହେଇଛେ, ଯେନ୍ଟା କି ଆମର୍ ଫାଟକ୍ ତଲେ। ତ ଇ ସାଇଡ଼୍ରେ ବାହାରିମୁ ଆର୍ ଇ ସାଇଡ଼୍ରେ ଢୁକମୁ, ଯେନ୍ଟା କି ଦୁଇ ସାଇଡ଼୍ରେ ସଜା ହେଇଛେ। ଆଉ ଏଇଟା ଦେଖୁନ୍, ଇ ସାଇଡ଼୍ରେ ଆମେ ଏଇଟା ଯିମୁ, ସେ ସାଇଡ଼୍ରୁ ଆସିଥିଲୁ, ଆଉ ଇ ସାଇଡ଼୍ରେ ଢୁକମୁ, ଇ ସାଇଡ଼୍ରୁ ଆସିଥିଲୁ। ଆଉ ଏଇଟା ନାଇକେଁ, ଇ ସାଇଡ଼୍ ନାଇକେଁ ରିଲାଏନ୍ସ ଅଛେ, ଯେନ୍ଟା କି ଆଉ ଦେଖୁନ୍, ଗାଏ ବଲଦ୍ ନାଇକେଁ ଇଠାନେ ସବୁବେଲେ ଥିସନ୍ ନ। ଆଉ ସମ୍ବଲପୁର ସାରା ନାଇକେଁ ଗାଏ ବଲଦ୍ ବାହାରେ ହିଁ ଥିସନ୍, କେହି ବି ନାଇଁ ରଖନ୍ ଘରେ, ସବ୍ ଛାଡ଼ି ଦଉଛନ୍। ପ୍ରାୟ ଲୋକ୍ ନାଇଁ ରଖନ୍ ଘରେ ସମସ୍ତେ, ବେଲେ ଅଧା ଲୋକ୍ ତ ରଖୁଥିବେ ବି, ବାକି ପ୍ରାୟ ଦେଖବ ଯେ ରାସ୍ତାରେ ହିଁ ଗାଏ ଦାମୁର୍ ବୁଲୁଥିସନ୍। ଦେଖୁନ୍, ଏଇଟା ରିଲାଏନ୍ସ, ଆଉ ରିଲାଏନ୍ସ ସାଇଡ଼୍ରୁ ଆମେ ଯାଉଛୁଁ। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥିବା ଆପଣମାନଙ୍କୁ, ତ ଲାଇକ୍ଟେ, ସବସ୍କ୍ରାଇବ୍ଟେ ଆଉ କମେଣ୍ଟଟେ କରବେ। ଦେଖା ହେମା ନେକ୍ସଟ ଭିଡ଼ିଓ।